ଜୁହାର, ଆପଣମାନେ ଦେଖୁଛନ୍ ଗୁଟେ ଗରିବ୍ ପିଲାର୍ କାହାନୀ। ଗରିବ୍ ଘରେ ଜନମ୍ ହେଇଥିଲେ ବି ମନ୍ ରଖିଥିଲେ ରାଜା। ବଡ଼୍ ହେଲେ ଛାତି ଡେରି ରଜା ପରା ଚାଲବା ବୋଲି। ହେଲେ ହେଲା କାଣା, ଦୁନିଆର୍ ଋଣ୍ ବାଡ଼ି କରି ପାଠ୍ ପଢ଼ାଲେ। ଭାବିଥିଲେ ଆମର୍ ପୁଅ ଚାକିରି ବାକିରିଟେ କରି ମୁଠ୍ ଟେକି ବାଟ୍ ଚାଲବା ବୋଲି। ଆଉ ହେନ୍ତା ମୁଇଁ ବି ଭାବିଥିଲି। ହେଲେ ଏବେ ଇ ଦୁନିଆରେ ଛୁଟିଆ କାମଟେ କରବାର୍ ଲାଗି ବି ଲୋକର୍ ଗୋଡ଼୍ ଧରବାକେ ପଡୁଛେ। ସ୍କୁଲରେ ଯେତେବେଲେ ମତେ ପଚାରୁଥିଲେ, ତୁମେ ବଡ଼୍ ହେଲେ କାଣା ହେବ ବୋଲି, ମୁଇଁ ବହୁତ ଖୁସି ହେଇ କହୁଥିଲି, ଟିଚର୍ ହେବି ବୋଲି। ହେଲେ ହେଟା ବି ହେଲା କାଣା? ଆଜିକେ 5 ବରଷ ହେଲା, ବିଏ, ବିଏଡ୍ ପଢ଼ି ସାରି ବି ଭଲ୍ ଚାକିରି ଖଣ୍ଡେ ନାଇଁ ମିଲବାର୍। ଆଉ ଆପଣ ତ ଜାନିଛନ୍, ପଇସା ନାଇଁ ତ ଇ ଦୁନିଆରେ କିଛି ବି ନାଇଁ। ତ ମୁଇଁ କର୍ମି ତ କର୍ମି କାଣା, ଚିନ୍ତା କରି କରି ଦିନ୍ କଟି ଯାଉଛେ। ହାରିଯିମି କେଁ? ଏନ୍ତା ବେରୋଜଗାରୀ ଦୁନିଆରେ ମୁଇଁ ଏକଲା ନାଇଁ ସେ। ମୋର୍ ଏନ୍ତା ବହୁତ ପିଲା ନିଜର୍ କେରିୟର ଚିନ୍ତାରେ ଅଛନ୍। ବହୁତ ପିଲା ମେହନତ ବି ଚଲେଇଛନ୍। ମୁଇଁ ବି ହେନ୍ତା ମେହନତ କର୍ମି, ହାର୍ ନି ମାନେ। ମୋର୍ ନିଜର୍ ଉପରେ ଏତ୍କି ତ ବିଶ୍ୱାସ ଅଛେ। ମୋର୍ ମେହନତର ଫଲ୍ ଦିନେ ମତେ ମିଲବା ବୋଲି। ଆଉ ସେ ଦିନ୍ ବଡ଼ା ଜଲ୍ଦି ଆସ୍ବା ବୋଲି।